ସବୁ ଚାଷୀ ଭାଇମାନକୁ ମୋର ଜୁହାର। ମୁଇଁ ଅଜିତ ସ୍ୱାଗତ କରୁଛେଁ ବିଶ୍ୱାଲ ଫାର୍ମିଂର ଆଉ ଗୁଟେ ନୂଆ ଏପିସୋଡରେ। ତ ବହୁତ ଚାଷୀ ଭାଇମାନଙ୍କର ରିକ୍ୱେଷ୍ଟ ଥିଲା, କମେଣ୍ଟ ଥିଲା କି ଭାଇ, ଓଡ଼ିଆରେ ଭିଡିଓଟା ବନଉନ୍। ତ ଆଜିର୍ ଠାନୁ ସବୁ ଭିଡିଓଟା ମୋର ଓଡ଼ିଆରେ ହିଁ ଆସବା। ତ ଚାଲୁନ୍, ଲେଟ୍ ନି କରିକିରି ଷ୍ଟାର୍ଟ କର୍ମା ଆଜିର ଭିଡିଓ। ତ ଚାଷୀ ଭାଇମାନେ, ଏଜ୍ ଆମେ କଥା ହେମା ଗୁଟେ ଏନ୍ତା ଭେରାଇଟି ଉପରେ ଯେ ଯେନ୍ଟା କି ଆମେ ଜାନିଥିଲା ରେଡ୍ ଡାଇମଣ୍ଡ ବୋଲି, କି ତାର ପ୍ରକୃତ ନାଁ ଜାରଭି ରେଡ୍। ଆକ୍ଚୁଆଲି ଭେରାଇଟିଟା କାଣା? ତ ଆକ୍ଚୁଆଲି ସେ ଭେରାଇଟିଟା କାଣା ହଉଛେ, ଜାରଭି ରେଡ୍, ଯେନ୍ଟା କି ଗୁଜରାଟର ଜଣେ ଜେ ଏସ୍ ପଟେଲ ବୋଲିକରି ଜଣେ ନର୍ସରୀ ଓନର, ଯେ କି କ୍ରସ୍ ବ୍ରିଡିଂ କରିକରି ଜାରଭି ରେଡ୍ର ଭେରାଇଟି ଡେଭଲପ୍ କରିଥିଲେ। ଓ ତାହାକେ ବହୁତ ଚାଷୀ ତାଙ୍କରନୁ ସେ ଭେରାଇଟି ଆନିକରି ରେଡ୍ ଡାଇମଣ୍ଡ ନାଁରେ ପୁରା ଅଲ୍ ଓଭର ଇଣ୍ଡିଆରେ ସେଟାକେ ଫେଲେଇ ଦେଇଛନ୍। ତ ଆକ୍ଚୁଆଲି ସେଥିର୍ଲାଗି ମୁଇଁ ବହୁତ ଦିନୁ ଡାଉଟ୍ ଥିଲି। ମୁଇଁ ତ 3 ବର୍ଷ ଆଗରୁ ହିଁ ସେ ପ୍ଲାଣ୍ଟଟା ଲଗେଇଥିଲି। ଆପଣ ଦେଖିପାରୁଥିବେ, କିଛିଟା ମୋର ଠାନେ ଅଛେ, 10-15ଟା, ବେଶୀ ପ୍ଲାଣ୍ଟ ନି ଲଗେଇ ଟ୍ରାଏଲ୍ରେ। ଆଉ ପାଖାପାଖି 1.5 ବର୍ଷ ଆଗରୁ ଯେତେବେଲେ ପହେଲା ଫ୍ରୁଟିଂ ହେଲା, ମୁଇଁ ଆପଣମାନଙ୍କର ଲାଗି ଭିଡିଓ ଆନିଥିଲି। ତାପରେ ଆମର ସେକେଣ୍ଡ ଭିଡିଓ ନି ଆସି, କାଏଁ ବେଲେ ମୁଇଁ ସେ ଭେରାଇଟି ଉପରେ ଡାଉଟ୍ ଥିଲା, କ୍ଲିୟର ହେଇ ନି ପାରିଥି କି ପ୍ରକୃତେ କେତେ ସକ୍ସେସ୍ ହେ ଆମର ଜାଗାରେ, କ୍ଲାଇମେଟ୍ରେ କାଣା ରହୁଛେ ବୋଲିକିରି। ତ ସବୁବେଲେ ବିଶ୍ୱାଲ ଫାର୍ମିଂ ଚେଷ୍ଟା କରସି ରିସର୍ଚ୍ଚ କରିକିରି ଆଉ ବହୁତ ଜିନିଷ ଡାଟା କଲେକ୍ସନ୍ କଲା ପରେ ଯେନ୍ ଆପଣଙ୍କର ଲାଗି ଭିଡିଓଟେ ଆନସି, ଯେନ୍ଥିକି ମାନେ ସତ୍ ଜିନିଷ ଥାଉ, ଯେନ୍ଟା ଚାଷୀ ଡାଇରେକ୍ଟ ଜାନିପାରବେ। ତ ସେ ଭେରାଇଟିର ଆକ୍ଚୁଆଲ ସତ୍ୟତା କାଣା? ଦେଖୁନ୍, ତାର ପ୍ଲସ୍ ପଏଣ୍ଟ ଅଛେ, ମାଇନସ୍ ପଏଣ୍ଟ ବି ଅଛେ। ପ୍ଲସ୍ ପଏଣ୍ଟ ବେଲେ ମଞ୍ଜି କମ୍ ରହୁଛେ, ଆଉ ଦେଖବାର୍ ଲାଗି ବହୁତ ମାନେ ଡିପ୍ କଲର୍ ରେଡ୍ ରହୁଛେ ଭିତର, ଆଉ ଖାଇବାର୍ ଲାଗି ବି ମାନେ ଅନ୍ୟ ଭେରାଇଟିନୁ ଟିକେ ଡିଫରେଣ୍ଟ ଅଛେ, ଭଲ୍ ଅଛେ। କିନ୍ତୁ ତାର ବଡ଼ ମାଇନସ୍ ପଏଣ୍ଟ ହଉଛେ, ଯଦି ଆମେ କମର୍ସିଆଲ ତାର ଚାଷ କରବାର୍ ଲାଗି ଯିମା ବେଲେ ସେଟା 34-35 ଡିଗ୍ରୀନୁ ହାଇ ହେଇଗଲେ କି ତାର ଫୁଲ୍ ଆଉ ଫଲଟା ଝଡ଼ି ଯାଉଛେ, ଯେନ୍ଟା କି ଆମର ଓଡ଼ିଶା ଲାଗି 45, 46, 47 ତକ୍ ବି ଆମର ନ ଯାଏସି। ତ ସେଟା ହଉଛେ ତାର ଗୁଟେ ବଡ଼ ମାଇନସ୍ ପଏଣ୍ଟ, ଯେନ୍ଟା କି ଆପଣ ଆଉ ଟିକେ କ୍ଲିୟର ଜାନବାର୍ ଲାଗି ହେଲେ ଜାରଭି ରେଡ୍ ଅର୍ ରେଡ୍ ଡାଇମଣ୍ଡ କରିକିରି ଆପଣ ସର୍ଚ୍ଚ କରବେ। ହିନ୍ଦୀରେ ବହୁତ ଦୁଇ ତିନିଟା ଚ୍ୟାନେଲରେ ଭିଡିଓ ଅଛେ ତାର, ଯେନ୍ଟା କି ସେ ଭାଇମାନେ ଯାଇକରି ଡାଇରେକ୍ଟ ସେ ଜେ ଏସ୍ ପଟେଲ ଯିଏ ଓନର ଅଛନ୍, ଯେ ସେ ଭେରାଇଟିଟା ଡେଭଲପ୍ କରିଛନ୍, ତାଙ୍କର ସାଙ୍ଗେ କଥା ହେଇଛନ୍ ଆଉ ସେ ନିଜେ କହୁଛନ୍ କି 34-35 ଡିଗ୍ରୀ ହେଲେ ଫୁଲଟା ଝଡ଼ସି। ପ୍ଲସ୍ ଏବେ ଯେନ୍ ମାନେ ତାର ବହୁତ ମାତ୍ରାରେ ମାନେ ଗଛ ବନେଇକିରି ବିକି ଦେଲେନ, ବହୁତ ମାନେ ତାକେ ହ୍ୟୁଜ୍ ମାର୍କେଟିଂ ଯେନ୍ କରୁଛନ୍, ତାଙ୍କର ନାଁରେ ସେ ଏଲିଗେସନ ବି ଲଗେଇନ। ସେଟା ଅଲଗା ଜିନିଷ, ଆମେ ସେ ଭିତରକେ ନି ଯାଉଁ। କିନ୍ତୁ ଯେହେତୁ ତାର ଭେରାଇଟିଟା ସେ PPRF ରେ ରେଜିଷ୍ଟର କରିଛନ୍, ଗଭର୍ନମେଣ୍ଟ ଅଫ୍ ଇଣ୍ଡିଆ ଯେନ୍ଟା ଅଥରିଟିରେ ସେମାନେ ତାର ଭେରାଇଟିର ସ୍ପେସିଆଲ ମାନେ ସ୍ୱୀକୃତି ପାଇଛନ୍, ତ ଆମେ ସେଟାକେ ମାନବାର୍କେ ପଡ଼ବା। ଯାହା ବି ହଉ, ଆଗରୁ ଆମେ ଜାନୁଥିଲା ସେନେ ରେଡ୍ ଡାଇମଣ୍ଡ, କିନ୍ତୁ ଏବେ ସେଟା ହଉଛେ ଜାରଭି ରେଡ୍। ଓଇ ଜାରଭି ରେଡ୍ର ଅପର ଗ୍ରୋଥ, ଭେଜିଟେଟିଭ ଗ୍ରୋଥଟା ଟିକେ ବେଶୀ ରହେସି। ଧରୁନ୍ ଯେନ୍ତା ଆମେ କାଟଲା ପରେ ବି ତାର ନୂଆ ଡାଲ ମାନେ ଆସୁଥିସି, ଫଲ୍ ଥିଲା ଟାଇମରେ ବି। କିନ୍ତୁ ସେ ଜାଗାରେ ଯଦି ଆପଣ ଥାଇ 7 ପିଙ୍କକେ ଦେଖିବେ ବେଲେ ତାର ସଫିସିଏଣ୍ଟ ମାତ୍ରାରେ ଫଲ୍ ହେଇସି ବୋଲିକି ତାର ଭେଜିଟେଟିଭ ଗ୍ରୋଥଟା ସେ ଟାଇମରେ ଦବି ଯାଏସି, ଯେନ୍ଟା କି ଆମର ଫଲ୍ ବଢ଼ାବାର୍ ଲାଗି, ସଫିସିଏଣ୍ଟ ଫଲ୍ ହେବାର୍ ଲାଗି ଗଛକେ କାମ ଦେସି। ଆଉ ଇ ଭେରାଇଟିଟା ଓଡ଼ିଶାରେ କାଏଁ ହେତେ ସକ୍ସେସ୍ ନୁହେଁ, ସେ ବହୁତ ଜଲ୍ଦି ମୁଇଁ ଚାଷୀ ଭାଇ ଗୁଟେ ଅଛନ୍ ଯେ କି ଲଗେଇଛନ୍, ତାଙ୍କର ଫିଲ୍ଡରୁ ହିଁ ମୁଇଁ ଆପଣଙ୍କୁ ଭିଡିଓ ଦେମି। ନିଜର ଫିଲ୍ଡରେ ଲଗେଇକରି ସେ ଏବେ ପସ୍ତଉଛନ୍। ତାର ଜାଗାରେ ଥାଇ 7 ଆଉ ପିଙ୍କ ଲଗେଇକରି ସେ ମାନେ ଭଲ୍ ପ୍ରଡକ୍ସନ ନଉଛନ୍, କିନ୍ତୁ ଗରମ ଯେନ୍ ହଉଛେ ଝଡ଼ି ଯାଏସି, ତାର ପ୍ରୋବ୍ଲେମଟା ଫେସ୍ କରୁଛନ୍। ତ ବହୁତ ଜଲ୍ଦି ସେ ଭିଡିଓଟା ଆସବା। ଆଉ ମୁଇଁ ଗୁଟେ ଜିନିଷ କହିଦେମି ଆମର ଚାଷୀ ଭାଇମାନଙ୍କୁ, ଯେତେ ଆମର ଚାଷୀ ଭାଇମାନେ ଦେଖୁଛନ୍, କମର୍ସିଆଲ ଯେନ୍ ମାନେ ଚାଷ କରୁଛନ୍, ଫାର୍ଷ୍ଟ ଭଲସେ ରିସର୍ଚ୍ଚ କରୁନ୍, ଯେନ୍ ଭେରାଇଟିଟା ଆମର ନ ହଉଛେ। ଇହା ଯଦି ସ୍ପେସିଆଲି ଦେଖମା, ଆପଣ ତ ଦେଖୁଥିବେ ୟୁଟ୍ୟୁବରେ, ଓଡ଼ିଶା ଲାଗି ଥାଇ 7 ଆଉ ତାଇୱାନ ପିଙ୍କ ଯୁଡ଼େ ସବୁଠାରୁ ବେଷ୍ଟ ଭେରାଇଟି। ତାର ମାର୍କେଟ ଡିମାଣ୍ଡ ବି ଭଲ୍, ଖାଇବାର୍ ଲାଗି ଟେଷ୍ଟ ଭଲ୍, ସଫିସିଏଣ୍ଟ ଫଲ୍। ତ ଆମେ କାଣା ହଉଛେ ଦେଖୁନ୍, ଭିଡିଓ ମାନେ ଦେଖୁଛୁଁ ୟୁଟ୍ୟୁବରେ, ଆମର ଓଡ଼ିଶାରେ ଯେନ୍ କ୍ଲାଇମେଟ୍ ହୁଏତ ମହାରାଷ୍ଟ୍ରରେ ଅଲଗା ଥିବା, ଗୁଜୁରାଟରେ ଅଲଗା ଥିବା, ଛତିଶଗଡ଼ରେ ଅଲଗା ଥିବା, ମାନେ ଅଲଗା ଅଲଗା ଜାଗାରେ ଅଲଗା ଅଲଗା କ୍ଲାଇମେଟ୍ ରହୁଛେ। ତ ସେ ଜାଗାରେ ଆମେ ଦେଖମା ଆମର ଓଡ଼ିଶାରେ କେନ୍ କ୍ଲାଇମେଟ୍ରେ କେନ୍ଟା ସୁଟ୍ ହଉଛେ, ତାପରେ ଲଗାମା। ଓ କେବଲ ଫଲର ଭଲ୍ କ୍ୱାଲିଟି ଦେଖିଦେମା, ଲଗେଇଦେମା, ତାର ମାଇନସ୍ ପଏଣ୍ଟଟା ଥିବା, ଯେନ୍ଟା କି ଆମର ଏଇ ଜାରଭି ରେଡ୍, ଯେନ୍ଟା କି ରେଡ୍ ଡାଇମଣ୍ଡରେ ଜାନୁଥିଲା। ତ ଏନ୍ତା କିଛିଟା ଚାଷୀ ଅଛନ୍ ଯେନ୍ ମାନେ କି ପ୍ରମୋଟ ବି କରୁଛନ୍। ତ ଏଛେନ୍ ଏନ୍ତା ଆମେ ବତାବାର ରିଜନଟା ଇଟା ଥିଲା କି କମର୍ସିଆଲ ଯେନ୍ ଆମେ ଚାଷ କରୁଛୁଁ, ଜାରଭି ରେଡ୍ଟା କେତେ ଦୂର ଆମର ଲାଗି ସକ୍ସେସ୍ ହେ। ତ ସେଟା ଆପଣ ମାନେ ଆଉ ଟିକେ ରିସର୍ଚ୍ଚ କରବେ, ଆଉ ଟିକେ ୟୁଟ୍ୟୁବରୁ ଦେଖିପାରବେ, ଆଉ କ୍ଲିୟର ହେଇପାରବେ। ଆଉ ମୁଇଁ ବତାବାରଟା ଥିଲା ଯେନ୍ଟା କି ମୁଇଁ ଯେତେ ଡାଟା ପାଇଛେଁ, ପ୍ରକୃତରେ ଏଇଟା ହଉଛେ ନା ଜାରଭି ରେଡ୍, ଆଉ ଗରମ ଅଧିକା ହେଲେ କି ଫୁଲ୍ ଫଲ୍ ଝଡ଼ସି। କିଛି ବି ଆପଣଙ୍କୁ ଯଦି କମର୍ସିଆଲ ଫାର୍ମିଂ ଲେ ଯଦି କିଛି ପ୍ରୋବ୍ଲେମ ହଉଛେ, ଆପଣ ଡାଇରେକ୍ଟ ମୋର୍ ସାଙ୍ଗେ ଫୋନ୍ କରିପାରବେ, ଯୋଗାଯୋଗ କରିପାରବେ, ଏଇ ଚାଷ ଉପରେ ଯଦି କିଛି କ୍ଲିୟରଲି ଜାନବାର ଥିଲେ। ଆଉ ଯେନ୍ ମାନେ ଅଲରେଡି ଧରୁନ୍ ଫାର୍ମ ସେଟଅପ୍ କଲେନ ଆଉ କିଛି ପ୍ରୋବ୍ଲେମ ଫେସ୍ କରୁଛନ୍ ବେଲେ ବି ମୋର୍ ସାଙ୍ଗେ ଡାଇରେକ୍ଟ କଣ୍ଟାକ୍ଟ କରିପାରବେ। ଆଉ ଯେନ୍ ମାନେ ଆମର୍ 500, 1000 ଚାରା ନଉଛନ୍, ତାଙ୍କର ଫିଲ୍ଡକେ ଆମେ 6 ମାସ, ବର୍ଷେ ଥରେ ଦୁଇଥର ଆମେ ଡାଇରେକ୍ଟ ଭିଜିଟ୍ କରସୁଁ। ତାର ବାହାରେ ଫୋନ୍ ମାଧ୍ୟମରେ ସବୁବେଲେ ଆମର୍ ଯୋଗାଯୋଗ ରହେସି, ତାହା କେନ୍ତା ସକ୍ସେସ୍ ହେବେ ସବୁବେଲେ ଆମେ ରହେସୁଁ। ଏତେ ଦିନ ତକ୍ ଯାହା ଯାହାକେ ଚାରା ଦେଇଛୁଁ, ତାଙ୍କର ପ୍ରୋସେସ୍ ଭଲ୍ ଅଛେ, ସକ୍ସେସ୍ରେ ସେମାନେ ଅଛନ୍। ଓ ଏତେ ଦିନ ତକ୍ ବିଶ୍ୱାଲ ଫାର୍ମିଂକେ ଏତେ ଭଲ୍ ପାଇବା ଦେଇଥିବାର ଲାଗି ସବୁ ଚାଷୀ ଭାଇମାନଙ୍କୁ ବହୁତ ବହୁତ ଧନ୍ୟବାଦ। ଓ ଆଶା କରୁଛେଁ ଆଜିର ଭିଡିଓଟା ଆପଣଙ୍କୁ ଭଲ୍ ଲାଗିଥିବା। ଭିଡିଓକେ ଏନ୍ତା ଦେଖୁଥୁନ୍, ଏନ୍ତା ଭଲ୍ ପାଇବା ସବୁବେଲେ ବିଶ୍ୱାଲ ଫାର୍ମିଂ ସାଙ୍ଗେ ରଖିଥୁନ୍। ଆଉ ଆମେ ବି ଚାହେଁସୁ ସବୁବେଲେ ନୂଆ ନୂଆ ଇନଫର୍ମେଟିଭ ଭିଡିଓ ଆପଣଙ୍କର ଲାଗି ଆନବାର୍ ଲାଗି। ତ ଫେର୍ ଭେଟ୍ ହେମା ଆଉ ଗୁଟେ ନୂଆ ଏପିସୋଡରେ, ଆଉ ଗୁଟେ ନୂଆ ଭିଡିଓରେ। ସେତେବେଲେ ତକ୍ ମତେ ବିଦାୟ ଦଉନ୍। ଚାଷୀ ହସଲେ ଦେଶ ହସବା।